କୁକୁର ଏତେ। ମାରବାର ଅଛି କି ନାଇଁ? ମୋର୍ ଘରେ କହୁଛେ। ମୋର୍ ଘରେ କହୁଛେ ନି। ଚାଲ, ଚାଲ। ମୋର୍ ଘର। ଏଇ। ମୋର୍ ଘର। ଏ ତ ମୋର୍ ଘର, ମୋର୍ ଘର କହୁଛେ ନି। ମୋର୍ ଘର। ହଁ। ମୋର୍ ଘର। ତୁମେ ଇନେ ମରବ, ପରବ, କାଣା ହେବା ନି ହେବା? ହଁ? ମୋର୍ ଘର। ଟିକେ ଭୋକ୍ ସୋସ୍ ଲାଗୁଛେ କାଁ? ପାନି, ପାନି। ପାନି? ପାନି ପିଇବା। ପାନି, ପାନି। ପାନି ପିଇବା। ପାନି ପିଇବା। କାଣା କହୁଛ କାଁ? ହାଟୁଛେ ମୁନ। ହ୍ୟାଲୋ, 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 ହ୍ୟାଲୋ। ଆଜ୍ଞା, ମୋର୍ ରୁମ୍ ଥି ଗୁଟେ ପାଗଲ ଆସିକରି ଢୁକି ଗଲାନ। ଟିକେ ଜଲଦି ଆସି ପାରବେ କାଁ? ଏକଦମ ପୁରା ପରେଶାନ କରି ଦଉଛେ। ଜଲଦି ଆସୁନ୍ ଟିକେ। ଆଚ୍ଛା, ଓକେ, ଠିକ୍ ଅଛେ। ଏ ପାଗଲ। ହେଁ? ଏ ପାଗଲ। ଇଟା କାଁ ଇଟା ଲେଖୁଛୁ ବୋ ଇଟା? ଇଟା ଚିଠି ଲେଖୁଛେଁ, ନି ଦିଶବାର୍? ହଁ। ଇଟା ଚିଠି ଲେଖୁଛୁ? ହେଁ? ହଁ। ପାଗଲ ଶଳା, ଚିଠି ଲେଖୁଛେ। କାହାକେ ଚିଠି ଲେଖୁଛୁ ବେ? ଚିଠି ଲେଖୁଛେଁ, ମୋର୍ ନିକେ ଲେଖୁଛେଁ, ମୋର୍ ନିକେ। ହଁ, ତୋର୍ ନିକେ। ହଁ, ମୋର୍ ନିକେ ମୁଇଁ ଲେଖୁଛେଁ ତ ଚିଠି, ମୋର୍ ନିକେ ଲେଖୁଛେଁ ମୁଇଁ। ମୋର୍ ନିକେ ଲେଖୁଛେଁ। ତୋର୍ ନିକେ, ତୁଇ ନିଜର୍ ନିକେ ଚିଠି ଲେଖୁଛୁ? ହଁ, ମୁଇଁ ମୋର୍ ନିଜର୍ ନିକେ ଚିଠି ଲେଖୁଛେଁ। ହଁ। ଆଚ୍ଛା। ମୋର୍ ନିଜର୍ ନିକେ ଚିଠି ଲେଖୁଛେଁ, ମୋର୍ ନିଜର୍ ନିକେ ଚିଠି ଲେଖୁଛେଁ। ହଁ, ତୋର୍ ନିକେ ଲେଖୁଛୁ। ଚିଠି, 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 ମୋର୍ ନିକେ ନିଜେ। ମୁଇଁ ଚିଠି ଲେଖୁଛେଁ, ମୋର୍ ନିକେ ନିଜେ। ପାଗଲ ଦେଖ ତ, କେଭେନୁ ଚିଠି ଲେଖି ଶିଖଲା। ହେଁ ତ ହୋ, ହେଁ? କାଁ ଚିଠିଟା ଲେଖୁଛି? ଇଟା କାହା ନିକେ ଲେଖୁଛୁ ବୋ ଚିଠି, ହେଁ? ଇଟା ଚିଠି ଲେଖୁଛେଁ ତ। ହଁ। ପଢ଼ିକରି ମତେ ବତା ତ କାହା ଲାଗି, କାଁ ଲେଖିଛୁ? ଏ, ଚିଠି ଥି କାଁ ଲେଖିଛୁ ବେ? କାଣା ଲେଖୁଛୁ ଚିଠି ଥି? ଚିଠି, ଜାଣା ବି ଲେଖୁଛେଁ। ହଁ। ମତେ ପଢ଼ିକରି ବତା ତ କାଣା ଲେଖିଛୁ ଏ ଚିଠି ଥି? କାଲିର ଚିଠି। ମୋର୍ ନିକେ ପଠଉଛେଁ ମୁଇଁ କାଲିର କା ଚିଠି। ହେ ଭଗବାନ।